Hello, hi friends, good morning, welcome back to my channel. ତ ଇନ ଦେଖୁନ୍, ସକାଲୁ ସକାଲୁ ଗୁଟେ ପାର୍ସଲଟେ ଆସିଥିଲା। ଆଉ କାଣା ଆସିଥିଲା ଇ ଦେଖାମି ଚାଲୁନ୍। ଆଉ ବହୁତ ବଢ଼ିଆ ଜିନିଷଟା ଆସିଥିଲା, ୟୁଜଫୁଲ୍, ତାର୍ ମାନେ କୁକିଂ ଭିଡ଼ିଓ ବନାବାର୍ ଲାଗି ବହୁତ ୟୁଜଫୁଲ୍ ଅଛି। ଆଉ ମୋର୍ ତ ଗୁଟେ ହିନ୍ଦୀ ଚ୍ୟାନେଲ୍ ଅଛି କୁକିଂ ଭିଡ଼ିଓର, ବାକି ମୁଇଁ ସେଟା ଚଲେଇ ନି ପାରବାର୍, ଟାଇମ୍ ନି ହେବାର୍। ନା ହେଲେ ଭିଡ଼ିଓ ମାନେ କୁକିଂ ଭିଡ଼ିଓ ବନେଇକରି ପୋଷ୍ଟ କଲେ ବହୁତ ବଢ଼ିଆ କାମ୍ ହେତା, ବାକି କିଛି କରି ନି ପାରବାର୍, ଟାଇମ୍ ନି ହେବାର୍ ଯେ। ତ ଏଇଟା ଥିଲା ଦେଖୁନ୍ ଚାରିଟା ଗୋଲ୍ଡେନ୍ ସ୍ପୁନ୍ର ସେଟ୍ ଯେନ୍ ବହୁତ ଭିଡ଼ିଓ ମାନଙ୍କୁ ଦେଖିଥିବେ, କୁକିଂ ଭିଡ଼ିଓ ମାନଙ୍କୁ। ତ ବହୁତ ବଢ଼ିଆ ଅଛି ଆଉ ବହୁତ ବଢ଼ିଆ ଲାଗ୍ସି ଭିଡ଼ିଓ ବନାଲା ଟାଇମ୍ରେ ୟୁଜ୍ କଲେ ମେନଲି। ତ ଆମର୍ କୁକିଂ ଭିଡ଼ିଓ ଯେନ୍ ଅଛି ଚ୍ୟାନେଲ୍ଟା, ମାଇ ରେସିପି ଚ୍ୟାନେଲ୍ ହିନ୍ଦୀରେ, ତ ସେଟାକେ ମୁଇଁ ବହୁତ ଜଲ୍ଦି ଷ୍ଟାର୍ଟ କରମି ଭାବୁଛେଁ। ଆଉ ମୁଇଁ ହିନ୍ଦୀରେ ବି ଏତ୍କର୍ ଭିଡ଼ିଓ ବନାମି ଭାବୁଛେଁ, ସମ୍ବଲପୁରୀଟା କାମ୍ ନି ଦେବାର୍ନୁ। ଏଟା ଥିଲା ଗୁଟେ ହୋଲିଡେ ଦିନର୍ ଭିଡ଼ିଓ। ଏଟା ମୁଇଁ ଆଜି ବନଉଛେଁ ଇଡଲି ସାମ୍ବର। ତ ସାମ୍ବର ଲାଗି ଏଟା ଦେଖୁନ୍, ଗାଜର, ବିନ୍ସ, ମୂଳା, ବିଟ୍ ସବୁ କାଟିକିନା ରଖିଛେଁ, ମାଖନ୍, ବାଇଗନ୍, ଡାଲି, ଏଟା ସବୁକେ ଏଟା ଦେଇଦେଲି। ନମକ୍ ହଲ୍ଦି ଦେଇକିନା ଗୁଟେ ତେଜ୍ ପତର୍ ଦେଇକରି ସିଟି ମରେଇଦେମା। ତାପରେ ତେନ୍ତୁଳିକେ ଟିକେ ବତୁରେଇକିନା ରଖିଦେଇଥିମା। ଏଟା ସିଟି ମାରିକରି ବି ରେଡ଼ି ହେଇଗଲା। ଆଉ ମୋର୍ ପିଠଉଟା ବି କେତେ ମସ୍ତ ହେଇଥିଲା ଆଜି ଫର୍ମେଣ୍ଟେସନ୍। ତ ଇନ ଦେଖୁନ୍, ଦେଲି 2 ଚାମଚ ସେଟା ଦେଲି ସୁରସୋ, ତାପରେ ଦେଲି ଭୃସଙ୍ଗ ପତ୍ର ଆଉ ଶୁଖା ମିର୍ଚା ଆଉ ପିଆଜ ଦେଲି। ତାପରେ ଟିକେ ରେଡ଼୍ ଚିଲି ପାଉଡ଼ର ଦେଇକିନା ଏଟା ସବୁ ଭେଜିସ୍ ସେଟା ଏନେ ବଏଲ୍ କରିଥିଲି, ଦେଇଦେଲି। ତାପରେ ଏଟାକେ ଟିକେ ଫୁଟବାର୍ ଲାଗି ଦେମା, ଟିକେ ଟାଇମ୍ ଟିକେ ବଏଲ୍ ହେବା। ଆଉ ତାପରେ ଇନ ତେତେଲ୍ ବୁତରି ଥିଲାନ, ତ ସେଟାକେ ଚଟକିକିନା ଦେଇଦେଲି। ତାପରେ ଏଟା ଟିକେ ଫୁଟବା ଦେମା। ଆଉ କେତେ ମସ୍ତ ହେଇଥିଲା ଦେଖୁନ୍ ପିଠଉଟା। ଆଉ ଓଭରନାଇଟ୍ ରଖିଦେଇଥିଲି ବାଟିକିନା ରାତିରେ ବାହାରେ ଏକା, ତ ପୁରା ମସ୍ତ ଫୁଲି ଯାଇଥିଲା, ପୁରା ବହୁତ ବଢ଼ିଆ ଫର୍ମେଣ୍ଟେସନ୍ ହେଇଥିଲା। ଆଉ ଯେତେ ବଢ଼ିଆ ଫର୍ମେଣ୍ଟ ହେବା, ହେତେ ବଢ଼ିଆ ସଫ୍ଟ ହେସି ଇଡଲି। ନା ଏଥିରେ ମୁଇଁ ଗୁଟେ ଡ୍ରପ୍ ବି ସୋଡ଼ା ୟୁଜ୍ କରିଛେଁ, ନା ଇନୋ, କିଛି ନାଇଁ, ଫେର୍ ବି କେତେ ସଫ୍ଟ ହେଇଥିଲା। ତ ଏଇନା ଦେଖୁନ୍, ଏଇଟା ବଏଲ୍ ହେଇଗଲାନ ଟିକେ, ତ ଏଥିରେ ଆଡ଼୍ କରିଦେମା ସାମ୍ବର ମସଲା। ଆଉ ଖୁବ୍ ସାରା ସାମ୍ବର ମସଲା ୟୁଜ୍ କର୍ମା, ନାହେଲେ ଯେତେ ଭଲ୍ସେ ବନାଲେ ବି ସାମ୍ବର ମସଲା ନି ଦେଲେ ଫେଲ୍ ଏ। ତ ଏଇନା ଦେଖୁନ୍, ବାହାରେ ଖରା ହଉଥିଲା ବହୁତ ବଢ଼ିଆ, ଆଉ ଶୀତ୍ ମାସର୍ ଖରା ତ ବହୁତ ବଢ଼ିଆ ଲାଗ୍ସି। ତ ଚାଲୁନ୍, ଏବେ ଇଡଲି ବି ରେଡ଼ି ହେଇଗଲାନ, ଇଆଡ଼େ ତାକେ କାଢ଼ମା। ଏନ ଦେଖୁନ୍, ମୁଇଁ ଏଇଟା ଗୁଟେ ଥରରେ ବନେଇଥିଲି, 12ଟା ଇଡଲି ହେସି। ତ 12ଟା ବନାଲେ ବି ହେଇଯାଏସି, ନାହେଲେ 12ଟା ବନାସି ଆଉ ତାର୍ ସାଙ୍ଗେ ତାର୍ ଆଉ ଥରେ ଫେର୍ ଏନ୍ତା ଗୁଟେ ଥରେ ବନାସି, ମାନେ ଚାରିଟା। ଏଇଟା ଟିକେ ମିଡ଼ିୟମ୍ ସାଇଜ୍ର ଇଡଲି କିନି, ଟିକେ ସାନ୍ ଟାଇପ୍ର ହେସି। ତ ହେଥିର୍ ଲାଗି ବୋଲିକିନା ମତେ 16ଟା ବନାସି, ଆଠ ଆଠଟା ଖାଇଦେସୁଁ, ଜଣା ହିଁ ନି ପଡ଼େ। ଆଉ ବଡ଼୍ ଇଡଲି ହେଲେ ତ କମ୍ ଖାଇଲେ ବି ହେତା, ଆଉ ଘରେ ଟିକେ ଯେନ୍ତା ହେଲେ ବି ବନାଲେ ଖାଇ ହେଇଯାଏସି ଅଧିକା। ତ ଏଇଟା ଦେଖୁନ୍, କେତେ ସଫ୍ଟ ହେଇଛେ ଇଡଲି। ତ ଏଇଟା ଲାଷ୍ଟକେ ମୁଇଁ ବନଉଛେଁ ଗୁଟେ ଥାଟି ଇଡଲି, ମାନେ ଏନ୍ତା ଗିନାରେ ବନଉଛେଁ ଚଉଡ଼ା ବାଲା। ଏଇଟାକେ ସାଉଥ୍ ଇଣ୍ଡିଆରେ କହେସନ୍ ଥାଟି ଇଡଲି ବୋଲିକିନା, ତ ବହୁତ ବଢ଼ିଆ ଲାଗ୍ସି। ତ ଏଇନା ଦେଖୁନ୍, ଏଇଟା କୋକୋନଟ୍ ଚଟନି, ମାନେ ନଡ଼ିଆ ସବୁ ଦେଇକିନା ବନେଇଥିଲି, ପତର୍ ସବୁ ଦେଇକିରି, ଧନିଆ ପତର୍, ଭୃସଙ୍ଗ ପତ୍ର। ତ ଏଇନ ବାଢ଼ିଥିଲି ନ ଯେ। ଫେର୍ ବି ପୁରା ସାଉଥ୍ ଇଣ୍ଡିଆନ୍। ମସ୍ତ। ଏଇଟା ସେ ଥାଟି ଇଡଲି ବି ହେଇଯାଇଥିଲାନ, ତ ଏଇନ ସାମ୍ବର ମିକ୍ସ କରିଦେମା, ଚଟନି ମିକ୍ସ କରିଦେମା, ଆଉ ପୁରା ସାଉଥ୍ ଇଣ୍ଡିଆନ୍ ଷ୍ଟାଇଲ୍ରେ ଖାଏମା, ନାହେଲେ ମଜା ହିଁ ନି ଆସି। ଆଉ ସାଉଥ୍ ଇଣ୍ଡିଆରେ ଏନ୍ତା ହିଁ ଖାଏସନ୍ ମିକ୍ସ କରି କରି, ଆଉ ହେନ୍ତା ଯେନ୍ ଆମେ ବୁଡ଼େଇ ବୁଡ଼େଇ ଖାଏସୁଁ, ହେନ୍ତା ନାଇଁ ଖାନ୍। ସେମାନେ ଜାନିଥିସନ୍ ଏକା କେନ୍ଥିରେ କାଣା ଖାଏଲେ କେନ୍ତା କରି ଫ୍ଲେଭର୍ ଆଏବା ଯେ ଅସଲି ପୁରା। ତ ତାପରେ ଇନ ମୁଇଁ ଏଇଟା ଖାଇ ଖୁଆ ସାରିକିନା ଟିକେ ପଢ଼ି ଆସ୍ଲି। ପଢ଼ବାର୍ ଲାଗି ତ ଏକ୍ଜାମ୍ ଅଛେ ଏଇଟା ମୋର୍ ଡିସେମ୍ବରରେ, ତ ଏବେରୁ ନାଇଁ ପଢ଼ଲେ ଟିକେ କମ୍ପ୍ଲିଟ୍ ନି ହେଇପାରେ କୋର୍ସଟା। ବହୁତ ସାରା ପଢ଼ବାର୍ ଅଛେ। ତ ଆଉ ଆମର୍ ଇଗ୍ନୋର କୋର୍ସ ବି ବହୁତ ହାର୍ଡ଼ ଥିସି, ମାନେ ଲାଙ୍ଗୁଏଜ୍ ବହୁତ ହାର୍ଡ଼ ଥିସି, ICSE ଲେଭେଲ୍ର ଇଂଲିଶ୍ ଥିସି ପୁରା, ତାମାନେ ପଢ଼ବାର୍ଟା ବହୁତ ଡିଫିକଲ୍ଟ ହେଇଯାଏସି। ଆଉ ପୁରା ଡିକ୍ସନାରୀ ପାଖେ ନାଇଁ ରଖିଲେ ପଢ଼ି ନି ହୁଏ। ଆଉ ଏତେ ସାରା ବୁକ୍ ଇଟା ମୋର୍ ପଢ଼ବାର୍ ଅଛେ। ଦେଖୁନ୍, ଚାରିଟା ପେପର୍ ଦେବାର୍ ଅଛେ, ଆଉ ଇଟା ଗୁଟେ ବୁକ୍, ତାମାନେ 8-10ଟା ବୁକ୍ ଦେବାର୍ ଅଛେ। ତ ଏଇନ ତାପରେ ଏଇଟା ଆଜିକା ଅନା ହେଇଥିଲା ଲଞ୍ଚ ଆମର୍। ଦେଖୁନ୍, ପାର୍ସଲ୍ ଏରା କାଣା ଆସିଥିଲା ଯେ ଦେଖଉଛେଁ। ତ ଏଇଟା ଥିଲା ବିରିୟାନୀ, ଭେଜ୍ ବିରିୟାନୀ। ଦେଖୁନ୍, ପନିର୍, ମଟର ସବୁ ପଡ଼ିକିନା ପୁରା ମସ୍ତ ହେଇଛେ, ଭେଜିସ୍ ଲୋଡେଡ଼ ପୁରା। ଆଉ ରାଇତା ଟିକେ କେତେ ପୁରା ପାଣି ପାଣି ହେଇଥିସି ଇନ। ତ ଆଜିକା ଏଇଟା ଆମେ ଲଞ୍ଚ ବନେଇଥିଲୁ। ତ ମଝିରେ ମଝିରେ ଏନ୍ତା କେବେ କେନ୍ତା ଟିକେ ମଗେଇକିନା ଖାଇଲେ ଭଲ୍ ଲାଗ୍ସି ବାହାରୁ। ତ ଏଇଟା ଦେଖୁନ୍, ଆସିଥିଲା ମୋର୍ ହଜବେଣ୍ଡଙ୍କର ଲାଗି ଆନିଥିଲି ଏଇଟା ଚିକେନ୍ ବିରିୟାନୀ। ତ ବହୁତ ସାରା ଚିକେନ୍ ଦେଇଥିଲା, ଏଗ୍ ଗୁଟେ ବି ଦେଇଥିଲା। ତ ତାକର୍ ଏଇଟା ଚିକେନ୍ ବିରିୟାନୀ, ମୋର୍ ଭେଜ୍ ବିରିୟାନୀ। ଆଉ ଏଟା ସାଲାଡ୍, ଆଉ ସାଲାଡ୍ଟା ଘରେ ବନା ହେଇଥିଲା। ସାଲାଡ୍ ଆଉ ପାପଡ଼ ଏଟା ପୁଡ଼େଇଥିଲି ମୁଇଁ। ତ ଏଇଟା ଥିଲା ଆଜି ଆମର୍ ଲଞ୍ଚ, ସ୍ପେସିଆଲ୍ ଲଞ୍ଚ ଆଉ ହଲିଡେ ସ୍ପେସିଆଲ୍। ତ ଚାଲୁନ୍ ଏବେ ଖାଏମା। ଆଉ ରାଇତା କେତେ ଥିକ୍ ବାଲା ବନାସୁଁ ଆମେ ଘରେ ବନାଲେ ଗାଢ଼ାଟା, ଆଉ ଏନେ କେତେ ପାନିଆ ଦେଇଛନ୍। ଆଉ ସାଲନ୍ ତ ପୁରା ଏତେ ଅଏଲି ଯେ କହୁନି ନ ପୁରା। ତ ବଢ଼ିଆ ଲାଗୁଥିଲା, ଟେଷ୍ଟ ବି ବଢ଼ିଆ ଥିଲା। ଆଉ ମୋର୍ ହଜବେଣ୍ଡଙ୍କର ଚିକେନ୍ ବିରିୟାନୀ, ଚିକେନ୍ ବି ଦେଖୁନ୍ ବହୁତ ଦେଇଥିଲା, ଚାର୍ ପାଞ୍ଚ ପିସ୍ ଦେଇଥିଲା। ତ ବଢ଼ିଆ ଥିଲା ଓଭରଅଲ୍ ଆଜି ଲଞ୍ଚଟା। ତ ଆଜି ପଢ଼ାପଢ଼ି କରବାର୍ ଲାଗି ଟିକେ ବହୁତ ବଢ଼ିଆ ଟାଇମ୍ ମିଲିଗଲା। କାଁ କର୍ମା, ମେଡ଼ିସିନ୍ ଖାଇବାଟା କମ୍ ନି ହେବାର୍, ଏତେ ମେଡ଼ିସିନ୍ ଖାଉଛେଁ, ଖାନା ନି ଖାଇଲେ ବି। ଇଟା ଦେଖୁନ୍, 2508 ଆଉ ଗୁଟେ 800, 750 ଅଛେ। ତ ମାସ୍କ ଖାଲି ତ ଏଥିରେ ପଲଉଛେ ନ ପଇସା ସବୁ 5-7 ହଜାର ଟଙ୍କା ପୁରା ଖାଲି ମେଡ଼ିସିନ୍। ଆଉ ହେଲ୍ଥ ବି ପ୍ରାୟୋରିଟି ଏ, ହେଲ୍ଥକେ ବି ପ୍ରାୟୋରିଟି ଦେବାର୍ କଥା। ତ ମେଡ଼ିସିନ୍ ଖାଇବାକେ ପଡୁଛେ ବହୁତ ସାରା ଏବେ ଫିଲହାଲ୍ ଯେନ୍ତା କଣ୍ଡିସନ୍ ଚାଲିଛେ ଯେ। ତ ତାପରେ ଇନ ଏତେ ସାରା ଥିଲା ଏଇଟା କପଡ଼ା, ତ ଇନ ସବୁ ଏଇଟା ମୁଇଁ ଟିକେ ଫୋଲ୍ଡ କରିଦେମି। ଆଉ ସିଧା ରାତିରେ ଭିଡ଼ିଓ କଲି, ତାପରେ ମୁଇଁ ଟିକେ ପଢ଼ାପଢ଼ି କଲି, କ୍ଲାସ୍ ହେଲା ମୋର୍, କ୍ଲାସ୍ ମାନେ ଆଟେଣ୍ଡ କଲି, ଆଉ ଟିକେ ଇଭିନିଂ ୱାକ୍ରେ ଗଲି, ଆଉ କିଛି ଭିଡ଼ିଓ ମୁଇଁ ନି କରିନ। ତ ଘଣ୍ଟେ ତ ଇଭିନିଂ ୱାକ୍ଟା ମଷ୍ଟ ପୁରା, ଯାହା ହେଇଗଲେ ବି ନି ଚାଲଲେ ଭଲ୍ ହିଁ ନି ଲାଗେ ମତେ ବସି ରହିଗଲେ। ତ ତାପରେ ପଢ଼ାପଢ଼ି କଲି, କ୍ଲାସ୍ କରି ହେନ୍ତା ହଉନି, ରାତି ହେଇଗଲା। ତ ରାତିରେ ବେଶୀ କିଛି ବନାବାର୍ ନି ଥାଇ, ତ ଏଇଟା ଥିଲା ବେଟର୍ ଟିକେ, ଆଉ ଚଟନି ଥିଲା, ଆଚାର ଥିଲା, ଆଉ ଏଇଟା ସକାଲର୍ ବିରିୟାନୀ ଥିଲା। ତ ଅଧା ପୁରା ଅଧା ପ୍ୟାକେଟ୍ ଖାଇଲି ତ ପୁରା ବ୍ୟାଣ୍ଡ ବାଜିଗଲା। ତାପରେ ପୁରା କାଣା ଖାଇଥିନି। ଆଉ ଏଇଟା ଦେଖୁନ୍, ତାପରେ ଆଉ ଗୁଟେ ଦିନର୍ ଭିଡ଼ିଓ ଏଥିରେ ଆଡ଼୍ କରିଛେଁ। ନେକ୍ସଟ ଡେ ତ ନି କୁହାଯାଇପାରେ, ବାକି କିଛି ଦିନ ପରର୍ ଭିଡ଼ିଓ ଏଇଟା। ଆମେ ଯାଉଥିଲୁ ବରଗଡ଼ ଟିକେ ସକାଲୁ ସକାଲୁ। ଏଇଟା ଦେଖୁନ୍, 5 ବଜେନୁ ବାହାରିକିନା, ଆଉ ସଇଁତଲାରୁ ଟ୍ରେନ୍ ଥିଲା ବରଗଡ଼କେ। ଏଇଟା ବହୁତ ଥଣ୍ଡା ଲାଗୁଥିଲା, ସ୍ୱେଟର ସୁଟର କିଛି ନି ଆନବାର୍ ତାଲ୍, ଜ୍ୟାକେଟ୍ ମାନେ ସବୁ ଘରେ ଅଛି। ଆଉ ଏଇଟା ଟ୍ରେନ୍ ବି ଆମର୍ ପଲେଇ ଆସଲା ଦେଖୁନ୍। ଆଉ ବରଗଡ଼ ଆମେ ପହଞ୍ଚିକିନା ଟିକେ ମେଡ଼ିକାଲ କାମ ବି ଥିଲା, ତ ଦେଖେଇ ଦୁଖା ଦେଲୁ ଆଉ ନମ୍ବର ଫମ୍ବର କରିକିନା ଟିକେ ଏଇଟା ଯାଉଛୁଁ ଏବେ ଟିଫିନ୍ ଖାଇବାର୍ ଲାଗି। କିଛି ନି ଖାଇଥାଇ ବ୍ରେକଫାଷ୍ଟ, ସକାଲୁ ଉଠିକରି ବହୁତ ଭୋକ୍ ଲାଗିଥିଲାନ। ତ ଇନ ଏଇଟା ଖାଉଥିଲୁ ଦେଖୁନ୍, ପୁରୀ ଆଉ ବଡ଼ା, ସମୋସା ଖାଉଥିଲେ ମୋର୍ ହଜବେଣ୍ଡ, ମୁଇଁ ପୁରୀ, ବଡ଼ା ଆଉ ଆଲୁ ଚପ୍ ଖାଉଥିଲି। ଆଉ ପୁରୀ ତରକାରୀ ଆଲୁ। ତ ତାପରେ ଏଇଟା ପେମେଣ୍ଟ ଫେମେଣ୍ଟ କରିଦେଲୁ। ଆମେ ଟିକେ ଆଇଲୁ ଇନର୍ ବିଶାଲ ମାର୍ଟକେ। ଇନ ଗୁଟେ ଛୋଟ୍ ଛୁଆଟେ ହେଇଛେ, ତ ଦେଖି ଯିବାର୍ ଅଛି ମୋର୍ ମାମୁଁ ଶ୍ୱଶୁର ଘରେ। ତ ଏଇଟା ତାର୍ ଲାଗି ଡ୍ରେସ୍ଟେ ନେଇ ଆସିଥିଲୁ। ଆଉ ଇନ ମୁଇଁ ଟୁପି ହେଟା ଟ୍ରାଏ କରୁଥିଲି। ତ ଏଇଟା ଦେଖୁନ୍, ଆମେ ଆସିଲୁ କିଶୋରୀ ନର୍ସିଂ ହୋମ୍କେ। ତ ଇନ ରଖା ହେଇଛେ ଛୁଆକେ। ତ ଇନ ଏଇଟା ଦେଖିଲୁ ଆଉ ଟିକେ ଦେଖି ଦୁଖାକିନା ଟିକେ ବେଲ୍ ରହିକିନା ତାପରେ ପଲେଇ ଆସ୍ଲୁ। ଆଉ ଟ୍ରେନ୍ ଟାଇମ୍ ହେଇଯାଇଥିଲାନ ଆମର୍। ଆକ୍ଚୁଆଲିରେ ଆମେ ସନ୍ଧ୍ୟାରେ ଯାଏସୁଁ ସବୁବେଲେ, ଆଉ ଆଜି ବି 3 ବଜେ ଟ୍ରେନ୍ ଥିଲା। 3 ବଜେରଟା 4:30 ଦେଖଉଥିଲା, ଲେଟ୍ ଥିଲା 1.5 ଘଣ୍ଟା। ତ ଆମେ ଇଟା 12:30 ବଜେ ଗୁଟେ ଟ୍ରେନ୍ ଥିଲା, ତ ସେଥିରେ ପଲେଇ ଆସ୍ଲୁ। ଆଉ ଇନ ଟିକେ ଇଟା ଆସିକିରି ଟ୍ରେନ୍ ନି ଆସିଥାଇ ତାଏଲ୍, ତ ନଲି ଟିକେ କିନ୍ଲୁ। ନଲି ଦେଖ୍ଲାକେ ଇଚ୍ଛା ଲାଗ୍ଲା, ତ ଇନ ନଲି ଟିକେ କିନ୍ଲୁ। ଆଉ ବହୁତ୍ ବଢ଼ିଆ ଲାଗ୍ସି ନଲି, ଆଉ ବହୁତ୍ ଟେଷ୍ଟି ବି ଲାଗୁଥିଲା। ଆମେ ଖାଇ ଖୁଆ କିନା ଆସିଥିତୁ, ଯଦି 3 ବଜେ ଟ୍ରେନ୍ରେ ଆସ୍ବାର୍ ଥିତା ତ 5 ବଜେ ତକ୍ ସଇଁତଲାରେ ପହଞ୍ଚି ଯାଇଥିତୁ। ଆଉ ଇନ ଚାହା ବି ଟିକେ ପିଇଲୁ। ବାକି ଆମେ ଯେହେତୁ 12:30 ଟ୍ରେନ୍ ଥିଲା, ତ ପଲେଇ ଯାଏସୁଁ, ଘରେ ଖାଏମା ଗଲେ ବୋଇଲୁ। ତ ଇଟା ଦେଖୁନ୍, ଇନ ଛୁଆଟେ ଥିଲା, ତ ପଛଆଡ଼େ ଲୁକୁଥିଲା, ଫେର୍ ଡୁଙ୍ଗୁଥିଲା, ମଜା କରୁଥିଲା ଆଉ ଅଙ୍କଲ୍ ଅଙ୍କଲ୍, ଆଣ୍ଟି ଆଣ୍ଟି କାଣା କାଣା କହୁଥିଲା। ତ ଇଟା ମୁଇଁ ଭିଡ଼ିଓ ଟିକେ ବନେଇଦେଲି। ଆଉ ଇଟା ଦେଖୁନ୍, ପୁରା 12:36 ଆଡ଼େ ହେଇଥିଲା ଠିକ୍, ଆଉ ଟ୍ରେନ୍ ଆସ୍ଲା ଆଉ ପ୍ଲାଟଫର୍ମ ନମ୍ବର 2ରେ ଲାଗ୍ବା କହେଲା କି ଆମେ 1ରେ ଥିଲୁ। ତ ଇଟା ପୁରା ହଡ଼ବଡ଼ି ହଡ଼ବଡ଼ିରେ ପଲେଇ ଆସ୍ଲୁ ପ୍ଲାଟଫର୍ମ ନମ୍ବର 2କେ। प्लेटफॉर्म। यात्रीगण कृपया ध्यान दें। ଏଟା ପହଞ୍ଚି ଗଲୁ ଦେଖୁନ୍ ସଇଁତଲାକେ ବି ଫାଇନାଲି। ଆଉ 2:15 ହେଇଥିଲା ଏଟା ଟାଇମ୍। ଆଉ ଇନ ଯେନ୍ ଗାଡ଼ି ରଖ୍ସୁଁ, ଗାଡ଼ି ହେନୁ ଆନ୍ଲେ ମୋର୍ ହଜବେଣ୍ଡ। ଆଉ ବାଟୁ ଏକା ଫୋନ୍ କରିଦେଇକରି ଖାନା ଏଟା ଅର୍ଡ଼ର କରିଦେଇଥିଲି ହୋଟେଲରେ, ଭେଜ୍ ସ୍ପେଶାଲ୍ ଥାଲି ରଖିଦେଇଥିବ ବୋଲିକିନା କହିଦେଇଥିଲି। ତ ସେମାନେ ଭେଜ୍ ସ୍ପେଶାଲ୍ ଥାଲି ରେଡ଼ି କରିଦେଇଥିଲେ ନ। ଆଉ ଘରକେ ଆସିକିନା ଆମେ ଗଧା ପଧା କଲୁ, ମୁଡ଼୍ କାନ୍ ଛଡ଼େଇକିନା, ଯେହେତୁ ସେ ଛୁଆକେ ଦେଖି ଯାଇଥିଲୁ, ଜନମ୍ ଛୁଆ। ତ ଆସିକରି ଗଧା ପଧା କରବାକେ ପଡ଼ଲା, ସଫା ସୁତର୍ ହେଇକିନା। ଆଉ ଟ୍ରେନ୍ରେ ଆନା ଜାନା କଲେ, ଟ୍ରାଭେଲ୍ କଲେ ତ ବିଲକୁଲ୍ ବି ଭଲ୍ ନି ଲାଗେ, ନି ଗାଧଲେ ମତେ। ମୁଡ଼୍ କାନ୍ ଛଡ଼େଇ କରି ହିଁ ଗାଧସି, ସେଟା 1 ଘଣ୍ଟା ଲାଗି ହଉ କି 10 ଘଣ୍ଟା ଲାଗି। ତ ଇଟା ଦେଖୁନ୍, ଆସିଥିଲା ସବୁ ସ୍ପେଶାଲ୍ ଥାଲିରେ। ଆଉ ଦାଲ୍ ତଡ଼କା, ଶାଗ୍, ମିକ୍ସ ଭେଜ୍, ଆଲୁ ପୋଟଲ୍ ଭଜା, ପନିର୍ ତରକାରୀ, ଚଣା ମସଲା, ପାପଡ଼, ବହୁତ ସାରା ଜିନିଷ୍ ଆସିଥିଲା। ତ ଆଉ ସ୍ପେଶାଲ୍ ଥାଲି କିନି, ହେଥିର୍ ଲାଗି ବୋଲିକିନା ପନିର୍ ତରକାରୀ ବି ଦେଇଥିଲା। ଆଉ ଏଇଟା ମିକ୍ସ ଭେଜ୍ ଗୁଟେ ଥିଲା, ଭେଣ୍ଡି ଭୁଣ୍ଡା ପଡ଼ିକିନା ହେଇଥିଲା, ତ ବହୁତ ବଢ଼ିଆ ଲାଗୁଥିଲା। ଆଉ ରୁଟି ବି ଦେଇଥିଲା ଏଥିରେ, ରୁଟି, ପାପଡ଼, ଚନା ମସଲା ଆଉ ଏଇଟା ସବୁ ଏଡ୍ ଥିଲା। ଆଉ ଶାଗ୍ ତ ପୁରା ବହୁତ ସ୍ପେସିଆଲ୍ ବନାସନ୍, ବଢ଼ିଆ କରି। ଏତ୍କି ଥିଲା ମୋର୍ ଭିଡ଼ିଓ, ଆଜି ଇନ ଏଣ୍ଡ କରୁଛେଁ ଭିଡ଼ିଓକେ। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍। ଟାଟା।